ଜୁହାର, ଜୟ ମା ସମଲେଇ। ମୁଇଁ ରଶ୍ମିତା। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ଭଲସେ ଅଛେଁ। ସ୍ୱାଗତ କରୁଛେଁ ମୁଇଁ ମୋର୍ ଆଉ ଗୁଟେ ମିନି ବ୍ଲଗ୍କେ। ଆଉ ମୁଇଁ କହିଥିଲି ନା ଆପଣମାନଙ୍କୁ, ମୁଇଁ ବହୁତ ଖୁସ୍ ଅଛେଁ ଆଜିକା ବୋଲି। ତ ଆଜିକା ମୁଇଁ କାଁ କରି ଖୁସ୍ ଅଛେଁ, ଆଜିର ଭିଡ଼ିଓରେ ଦେଖାମି ଆପଣମାନଙ୍କୁ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ତ ଜାନିପାରବେ ମୁଇଁ କାଁ କରି ଖୁସ୍ ଅଛେଁ ଯେ। ଯିବା କେଁ ବୋଲିକରି ରେଡ଼ି ହେଇଛେ ବୋଲି ଭାବୁଛନ୍ କି ଆପଣମାନେ? ଗାଁ ନି ଯାଏ, ଆଜିକା ସେ ମାମାର କାମ୍ ଏ, ତ ହେଥିର୍ଲାଗି ରେଡ଼ି ହେଇଛେଁ ଏଇଟା। କୁନୁଆ ମାନେ ସବୁ ଆସିଛନ୍, ହେନକି ଯାଇଥିଲୁ ଆମେ, ହେଥିର୍ଲାଗି ବୋଲି ମୁଇଁ ରେଡ଼ି ହେଇଛେଁ ଏଇଟା। ତ ଭିଡ଼ିଓ ଆଗକେ ଦେଖୁନ୍ କାଣା କାଣା ହଉଛେ ଯେ। ଆଉ ମୁଇଁ କେନ୍ତା ଦିଶୁଛେ ଟିକେ କମେଣ୍ଟ କରବେ, ମୋର୍ ଶାଢ଼ୀ ଭଲ୍ ଦିଶୁଛେ କି ନି ବି ଟିକେ କମେଣ୍ଟ କରି କରି କହେବେ ଆପଣମାନେ। ମୋର୍ ଖୁସ୍ର କାରଣ ହଉଛନ୍ ମୋର୍ ବାପା। କାଲିଠାରୁ ମୁଇଁ ହେଥିର୍ଲାଗି ଖୁସ୍ ଅଛେଁ କି ମୋର୍ ବାପା ଆମର୍ ଘର୍ ଆସୁଛନ୍ ବୋଲିକରି। ଆଉ ଏଇଟା ଦୁଆରେ ବସିକରି ଟିକେ ସଭେ ମଜାମସ୍ତି କଲୁ, ଆଉ ତାରପରେ ଖାଇଗଲୁ। ଏଇଟା ଭାତ୍, ଦାଏଲ୍, ଖଟା ମାନେ ଲେଥା ଦେଇଥିଲେ, ଖିରି, ମିଠା ଆଉ ଚିପ୍ସ ତରକାରୀଟା ଦେଇଥିଲେ। ଭିଡ଼ିଓ ଯଦି ଭଲ୍ ଲାଗଲା ତ ଲାଇକ୍ ଟେ ଆଉ ଫଲୋ ଟେ କରବେ। ରହେଲି, ଜୟ ମା ସମଲେଇ।